ବିନିକାର ଇଷ୍ଟ ଦେବୀ ମା ନାରାୟଣୀର ପାଖେ ଇହାଦେ ଚାଲିଛେ ସହଲ ପୂଜା। ଗଲାକାଲି ରାତିରେ ମହାନଦୀରେ ସ୍ନାନ କଲା ପରେ ଆଜି ପୂଜା ଆରମ୍ଭ ହେଇଯାଇଛେ। ତ ଆମେ ଇହାଦେ ଅଛୁଁ ନାରାୟଣୀ ମନ୍ଦିରରେ। ଆପଣ ସିଧାସଳଖ ଦୃଶ୍ୟ ଦେଖୁନ୍, ଭକ୍ତମାନେ ଆଉଛନ୍, ମାଙ୍କର ପାଖେ ନିଜର ମାନସିକ ରଖିଛନ୍, ଯେନ୍ଟା ମାନସିକ ରଖସନ୍ ତାର ପୁରା ବି ହେଇଥିସି। ତ ବିଶ୍ୱାସ ଅଛେ। ଆସୁନ୍, ଯେନ୍ ଇନ ଅଛନ୍ ତାଙ୍କୁ ପଚରାମା, ଯାହାକର ଯେନ୍ ପୂଜା କେନ୍ତା ପାରମ୍ପରିକ ରୀତିରେ ଚାଲିଛେ। କାଣା କହେବେ ଆଜ୍ଞା, କାଲି ବଜା ଗଜା ଯେନ୍ ମାଙ୍କୁ ଯେନ୍ ସ୍ନାନ କଲେ ମହାନଦୀରେ, ଆଜି ପୂଜା ଆରମ୍ଭ ହେଇଗଲାନ, କାଣା? କାଲି ମହାଅଷ୍ଟମୀ କାଲି ଥିଲା, କାଲି ମହାନଦୀକେ ମା ଗାଧେଇ ଯାଇଥିଲେ। ଆର୍ ଇଠାନକେ ବହୁତ ଭକ୍ତମାନେ ଆସୁଛନ୍, ତାକର ମାନସିକ ସେମାନେ କରି କରି ଯାଉଛନ୍, ସେମାନଙ୍କର ଫଳପ୍ରଦ ସେମାନେ ପାଉଛନ୍। ଆର୍ ମାଙ୍କର ସେବା ଠିକ୍ ହିସାବରେ ଚାଲିଛେ। ଇଟା 16 ଦିନ ତକ୍ ମାଙ୍କର ସେବା ଚାଲବା। ତ କେନ୍ତା ଢୋଲ ନିଶାନ ତାସା? ହଁ, ଢୋଲ ନିଶାନ ତାସା ବଜେଇ କରି, ଏ ସବୁ ଗୁଡ଼ାକ ବଜେଇ କରି, ବହୁତ ଲୋକ ବାକ ଯାଇକରି ଏ ସବୁ ଗୁଡ଼ାକ ହଉଛେ। ମହାନଦୀରୁ ମା ଗାଧେଇ କରି ଆସଲା ପରେ ତାକର ମହାଳୟା ପୂଜା ଆରମ୍ଭ ହେଇଛେ। ଆଉ ଏଇଟା ଚାଲବା। ଦେଖୁନ୍, ଯେହେତୁ ଏଇଟା ଦଶହରା ମାସ ଚାଲିଛେ, ତ ଚଳଚଞ୍ଚଳ ହେଇ ଉଠିଛେ ମା ନାରାୟଣୀଙ୍କର ପୀଠ। ତ ଯେହେତୁ ଷୋହଳ ପୂଜା ଚାଲିଛେ, ତ ଆଉ ଜଣେ ଭକ୍ତ ଅଛନ୍, ପଚରାମା। ଆଜ୍ଞା, କାଣା କହେବେ ଯେନ୍ ଦର୍ଶନ କରି ଆଇଛନ୍ ମାଙ୍କର? ଦେଖୁନ୍, ଇଟା ହେଲା ଆମର୍ ବିନକାର ଇଷ୍ଟ ଦେବୀ ମା ନାରାୟଣୀ। ଇନେ ଯେ ଯେନ୍ଟା ମାନସିକ କରିଥିସି, ସେ ତାର୍ ମାନସିକ ପୂରଣ ହେସି। ଆର୍ ଇଟା ବହୁତ ହଜାର ହଜାର ବର୍ଷ ପୂର୍ବରୁ ଅଛେ ମନ୍ଦିରଟା। ଯେ ଯାହା ବିହା ବର୍ବନ ବି ହେସି, ଇନକେ ସବୁବେଲେ ଆଏସନ୍, ତାକର୍ ସେ ବାଜା ଗାଜା ଧରିକରି। ଆରୁ କାଲି ଷ୍ଟାର୍ଟ ହେଇଛେ, ଆମର୍ ଅଷ୍ଟମୀ ଥିଲା, ଅଷ୍ଟମୀରୁ ଷ୍ଟାର୍ଟ ହେଇଛେ ଷୋହଳ ପୂଜା। ଆଉ ବହୁତ ଢୋଲ ନିଶାନ ତାସାରେ ବହୁତ ଜାକ୍ ଜମକରେ ବହୁତ ଭଲସେ ହେଇଛେ। ବହୁତ ହଜାର ହଜାର ଦର୍ଶକ ଆସିକରି ଇନେ ସମାଗମ ହେଇଥିଲେ। ଦେଖୁନ୍, ଯେହେତୁ ଷୋହଳ ପୂଜା ଆରମ୍ଭ ହେଇଯାଇଛେ, ତ ଅଷ୍ଟମୀ ତିଥିରୁ ଆରମ୍ଭ ହେଇଛେ, 16 ଦିନ ଧରିକରି ମାଙ୍କର ପୀଠେ ଏ ପୂଜା ଚାଲବା ରୀତିନୀତି ଅନୁସାରେ। ତ ଆଉ ଜଣେ ଭକ୍ତ ଅଛନ୍, ବିନକା ବାସିନ୍ଦା ଅଛନ୍। ଆଜ୍ଞା, କାଣା କହେବେ, ଯେନ୍ ରାଜା ରାଉଡା ଅମଲରୁ ମାଙ୍କର ଯେନ୍ ପୂଜା ହେଇଯାଉଛେ ଦଶହରାରେ ଷୋହଳ ପୂଜା? ବହୁତ ଭଲ ଭାବେ ହେସି, ପୁଅ ଝୁଁତିଆରୁ ଭାଇ ଝୁଁତିଆ ତକ୍। ପୁଅ ଝୁଁତିଆରୁ ଭାଇ ଝୁଁତିଆ ତକ୍ ବହୁତ ଭଲ ଭାବେ ପୂଜା ହେସି। 16 ଦିନ ବହୁତ ଭକ୍ତ ଆଏସନ୍ ଆଉ ମା'ର କୃପା ନେଇକରି ଆଏସନ୍। କେନ୍ତା ଆସୁଛନ୍, ଦର୍ଶନ କରୁଛନ୍, ମାନସିକ ଯେନ୍ ରଖୁଛନ୍? ମାନସିକ କଲେ ମା ଫଲ୍ ଦଉଛେ। ଦେଖୁନ୍, ଯଦି ମାନସିକ ରଖବେ, ତାଙ୍କର ମନସ୍କାମନା ପୂର୍ଣ୍ଣ ହଉଛେ ବୋଲି ଭକ୍ତ କହୁଛନ୍। ଆଉ ଜଣେ ଅଛନ୍। ଆଜ୍ଞା, କାଣା କହେବେ ଯେନ୍ ଆଉଛନ୍ ମାଙ୍କର ଦର୍ଶନ କରି? ମାଙ୍କର ବିନକା ନାରାୟଣୀ ମନ୍ଦିର, ଇଷ୍ଟ ଦେବୀ ମାଙ୍କର ଯେନ୍ଟା ଗୁହାରି କରିଥିସି ସେଟା ମନବାଞ୍ଛା ପୂରଣ ହେସି। ପୁଅ ଜୁନ୍ତିଆରୁ ଭାଇ ଜୁନ୍ତିଆ ତକ୍ ଇଷ୍ଟ ଦେବୀ ହଉଛନ୍ ଷୋହଳ ପୂଜା। ଆଉ ନାରାୟଣୀଙ୍କୁ ଆମେ ସବୁଦିନ ଦର୍ଶନ କରି ଆଉଛୁ। ଭଲ୍ ନାରାୟଣ, ଭଲ୍ ଗାୟା ଗାୟାରେ ହଉଛନ୍, ଭଲ ବାୟାରେ। ତ କେନ୍ତା ମାନସିକ ପୁରା ହଉଛେ କି କାଣା, କେନ୍ତା ବିଶ୍ୱାସ ଅଛେ? ବିଶ୍ୱାସ ବହୁତ ଅଛେ, ମନବାଞ୍ଛା ବି ପୂରଣ ହଉଛେ, ନାରାୟଣ ଇଷ୍ଟ ଦେବୀ। ଦେଖୁନ୍, ଯାହା କହୁଛନ୍, ପୁଅ ଜୁନ୍ତିଆରୁ ଭାଇ ଜୁନ୍ତିଆ ତକ୍ ଷୋହଳ ପୂଜା ହଉଛେ, ତ ଭକତ ମାନେ ଆଉଛନ୍, ମାଙ୍କର ଦର୍ଶନ କରୁଛନ୍, ଯେ ଯେନ୍ ମାନସିକ ରଖିଥିସି ମାଙ୍କର ପାଖେ ଅଖଣ୍ଡ ଜାଲୁଛନ୍, ତ ମାନସିକ ରଖଲା ପରେ ମନସ୍କାମନା ବି ତାଙ୍କର ପୂର୍ଣ୍ଣ ହଉଛେ। ହେଥିର୍ ଲାଗି ଇହାଦେ ମା ନାରାୟଣୀଙ୍କର ପୀଠ ଚଳଚଞ୍ଚଳ ହେଇଛେ, ଯେହେତୁ ରାଜା ରାଜୁଡ଼ା ଅମଲରୁ ଇ ମନ୍ଦିର ରହିଛେ ବିନକାର ଇଷ୍ଟ ଦେବୀ ନାରାୟଣୀଙ୍କର। ତ ଇନ ଭିନ୍ ଭିନ୍ ଯାନି ଯାତ୍ରାରେ ବି ମାଙ୍କର ପାଖେ ଦର୍ଶନ କରସନ୍, ଢୋଲ ନିଶାନ ତାସାର ତାଲେ ତାଲେ ହଜାର ହଜାର ଭକତ ମାନେ ଆସିକି ଦର୍ଶନ କରସନ୍। ବିହା ହଉ, ଭିନ୍ ଭିନ୍ ଜିନିଷରେ ତାହାଙ୍କୁ ନିମନ୍ତ୍ରଣ କରାହେସି। ତ ଯେହେତୁ ଇହାଦେ ଦଶହରା ମାସ ଆରମ୍ଭ ହେଇଯାଇଛେ, ତ ଷୋହଳ ପୂଜା ମାଙ୍କର ଚାଲିଛେ, ତ ଇହାଦେ ଇ ପୀଠ ଚଳଚଞ୍ଚଳ ହେଇ ଉଠିଛେ। ବିନକାରୁ ଦିଲୀପ କୁମାର ସାହୁ, ହି ଦିନ।